ହ୍ୟାଲୋ, ନମସ୍କାର, ଜୁହାର, କେନ୍ତା ଅଛ? ଭଲ୍ ହିଁ ଥିବ। ଆମକୁ ଦେଖିକରି ଜାନି ପାରୁଥିବ, ଡ୍ୟାମ୍ ଉପରେ ଅଛୁ ବୋଲେ ଜାନି ପାରୁଥିବ କାହିଁ ଯାଉଥିମୁ ଯେ। ଗଲା ଭିଡିଓ ଯଦି ଦେଖିଥିବ ବେଲେ ଜାନି ପାରୁଥିବ ଆଜି କାହିଁ ଯାଉଛୁଁ ବୋଲିକରି। ଆଉ ଜାନି ନା ପାରଲେ ବି କହି ଦଉଛେଁ। ଯାଉଛୁଁ ଆଜି ଗେଟ୍ ଛାଡ଼ବା। ସେଦିନ ନାଇଁ ଛାଡ଼ଲା, ସେଦିନ ଟିକେ ଆମେ ଭୁଲ ଇନଫରମେସନ ପାଇ ଯାଇଥିଲୁ କି କାଣା ଯେ ନାଇଁ ଛାଡ଼ଲା ସେଦିନ। ତ 28 ତାରିଖ ଛାଡ଼ବା ବୋଲିକରି କମେଣ୍ଟ ବି ବହୁତ ଲୋକ୍ କରିଥିଲେ ମୋର୍ ସର୍ଟ ଇନଷ୍ଟା ଥି କି 28 ତାରିଖ ଛାଡ଼ବା ବୋଲିକରି, ଆଉ ସଭେ କହୁଥିଲେ ବେଲେ ହେଥିଲାଗି ଆଜ୍ 28 ତାରିଖ ରବିବାର ହେ, ତ ଯାଉଛୁଁ ହେନକି ଗେଟ୍ ଛାଡ଼ବା ଯେ, ହୀରାକୁଦ ଡ୍ୟାମ୍ର ଗେଟ୍ ଛାଡ଼ବା। ସେଟା ତ ଦେଖି ଯାଉଛୁଁ, ତମକୁ ବି ଦେଖାମୁ। ଯାଉଁ ସେନକେ ଯିମା ଆଉ କଥାବାର୍ତ୍ତା ହେମା, ଆଉ ହେନୁ ଭିଡିଓ ଦେଖମା, ପାଏନ୍ ଛାଡ଼ବାଟା ଦେଖମା। ଆଉ ଏନୁ ଅଟକି କରି ଲେଟ୍ ନାଇଁ କରୁନ, ଲେଟ୍ କରିଦେଲେ ସିଆଡ଼େ ପାଏନ୍ ଛାଡ଼ିଦେବା ବେଲେ ଅସୁବିଧା। 9 ବଜେ ବୋଲିଥିଲେ, ସାର୍ 9 ବଜେ ତ ନାଇଁ ଛାଡ଼ନ୍ ବାଗିର୍ ଲାଗୁଛେ, ଟାଇମ୍ ବି ତ ହେଲାନ। ତ ଯାଉଁ ସେନକେ ପହଞ୍ଚି କରି ବାକି ଯେନ୍ଟା ହେବା ହେନ ହେବା। ପହଞ୍ଚି ଗଲୁ ପୁରା ହୀରାକୁଦ, ଯେନେ ସେଦିନ ଆଇଥିଲୁ, ହେ ଜାଗାକେ ପହଞ୍ଚି ଗଲୁ। ଆଉ ହେତାକେ ତେଲ୍ ଅନେଇ ବୋଲିଥିଲି, ମୋର୍ ଗାଡ଼ି ତେଲ୍ ନାଇଁ ଥାଏ ଯେ। ଲୋକ୍ ଦେଖୁଛ ଗାଡ଼ି କେତେ, ଲୋକ୍ ଦେଖୁଛ ବୋଲୁଛେଁ, ଗାଡ଼ି କେତେ ଅଛେ ଦେଖୁଛ, ଲୋକ୍ କେତେ ଆଇଛନ୍ ଯେ। ତାର୍ ମାନେ ଆଜ୍ କନଫର୍ମ ଏନି କି ରବିବାର ବୋଲି ଏତେ ଭିଡ଼ ଅଛନ୍। ନାଇଁ, ଆଜ୍ ବନେ ଲୋକ୍ କହିଛନ୍ ଆଜ୍ ଛାଡ଼ବା ବୋଲେ ଛାଡ଼ବା ଆଜକା। ଗାଡ଼ି ମଟର ଦେଖୁଛ, ସିଆଡ଼େ ଲୋକ୍ ମାନେ ବି ଅଛନ୍। ଏଇଟା ମୋଟୁ ପତଲୁର ସେ ଗୁଣ୍ଡା ଯେନ୍ତି ଜନ୍ କନ୍ ବନେଗା ଡନ୍ ବାଲା ଏଇଟା। ଇନକେ ଆଇଲା ପରେ ଆମେ ଭାବୁଥିଲୁ ଇ ସାମନା ଆଡ଼ଟା ଖୁଲବା ବୋଲିକରି, ଦେଖଲା ବେଲେ ସେହିନୁଟା ଖୁଲିଛେ। ହେଟା ବୋଧେ 7 ନମ୍ବର ଗେଟ୍ ହେ। କି ଜାନେ କେନ୍ଟା କେତେ ନମ୍ବର ଗେଟ୍ ହେ, ମୁଇଁ ତ ନାଇଁ ଜାନି, ଜାନିଛୁ? ସେ ଆଡ଼ଟା ଖୁଲା ହେଇଛେ ଗେଟ୍। ଦେଖୁଁ, ଅଟକି ଉଟକା ଦେଖୁଁ। କେତେ ଦୂର ତ ଦେଖେଇ ବି ନାଇଁ ପାରେ। ନାଇଁ ଦିଶେ ବି। କାଁ କର୍ମା? ପଚରା ପୁଚରି କଲନୁ ବୋଲେ ଖୁଲବା ବୋଲୁଛନ୍ ତ ଇ ଫାଲଟା ବି। ଦେଖମା, ଅଟକି ଦେଖୁଁ ଟିକେ। ସେଟା 9 ବଜେ ଖୁଲବାର କଥା, ଟାଇମ୍ ଆଗରୁ ସେଟା ଖୁଲା ହେଇଛେ ବୋଲେ ଇଟା ବି ଟିକେ ଜଲ୍ଦି ଖୁଲି ପାରନ୍। ଦେଖି, ସଭେ ଅଟକିଛନ୍ ବୋଲେ ଆମେ ବି ଅଟକି କରି ଦେଖୁଁ। ସାଇରେନ୍ ବାଜି ବସଲାନ, ଏଛେନ୍ ଗେଟ୍ ଖୁଲବା ବାଗିର୍ ଲାଗୁଛେ। ମୋର୍ ମୋବାଇଲ୍ ଆଡ଼େ ନା ପଡ଼ି ଯାଉ ନା। ହେ ତ କ୍ରେନ୍ ଥି ଖୁଲି ହୋ, କ୍ରେନ୍ ହତା ଖୋଲା ତ। ଓ, ହେନ୍ତା? ତ ସାଇରେନ୍। ମନୁଷ ଲୋକ୍ ଖୋଲିବେ। ବେଲେ ସୁଇଚ୍ ଗୁଟେ ଥିବା ନା, ଜାକି ନଉଥିବେ ବୋଲେ ଖୁଲି ଯାଉଥିବା କାଁ ବୋଲେ। କ୍ରେନ୍ ରୁ ଖୋଲା ହେବା। କେ ଜାନେ, ସାଇରେନ୍ ବାଜିଛେ ବୋଲେ। କ୍ରେନ୍ ରୁ ଉଠା ହେବା। ସାଇରେନ୍ ତ ବାଜଲା। ଆଉ ଯେନ୍ତି ବି ଖୁଲନ୍, ଖୁଲନ୍ ତ, ଆମେ ଦେଖଲେ ଗଲା। ଆରେ ବାହାରଲା, ଆରେ ବାହାରଲା, ଆରେ ବାହାରଲା ତ। ଆରେ ଫେର୍ ଥରେ ସାଇରେନ୍ ବାଜା। ଜଲ୍ଦି ଖୁଲତା ବେଲେ ଘରକେ ଯାଇକରି ଝୁରି ହେଲେ ମାରତୁ। ଆରେ ଝୁରି ମାରବାର୍ ଲାଗି କରି ଯାଉଛେ ଘରକେ। କାଁ ଦେଇ? ନି ବେଡ଼ା ଆଏ କି ବେଡ଼ା ବନଉଛ? ପୁରା ଯେତେବେଲେ ଛାଡ଼ବା ହେତେବେଲେ ଭିଡିଓ ବନାମେ। ଇନୁ ସବେ ପୁରା ଶାନ୍ତି ଥି ବସିଛନ୍, ଖାଲି ଆମେ ଖାଲି ଛଟପଟଉଛୁଁ। ଆରେ ଛାଡ଼ବା, ସେରେ ଛାଡ଼ବା ବୋଲି ଉସତ ହେଇଯାଉଛୁଁ। କେଭେ ନା ଦେଖି ନା ପହଲା ବାର। ହଁ, ପହଲା ବାର ନା ଏଟା? କି ଦେଖିଦେଲ ତମେ କି? ନା, ନା। ହଁ, ଏଟା ମୁଇଁ ପହଲା ବାର ଦେଖି ଯାଉଛେଁ ତ, ବେଲେ ଟିକେ କାଣା ଏକ୍ସାଇଟିଂ କି କାଣା ବୋଲସନ୍, ହେଟା ହେଇଯାଉଛନ୍ ଟିକେ। ଆଉ ବାକି ସବେ ନର୍ମାଲ, ଯାକେ ଦେଖ ନର୍ମାଲ। ତିନ୍ ଥର କି ଚାର୍ ଥର ସାଇରେନ୍ ବାଜଲା ନା, ଫେର୍ ବି କିହେ ନାଇଁ ହରବରା। ଆମେ ଛଟପଟେଇ ଯାଉଛୁଁ ଖାଲି। କାଁ କରବା କହ, ପହଲା ବାର। ତମକୁ ଦେଖାବାର୍ ଲାଗି ମତେ ଟିକେ ଜହୁ ମନ ଲାଗୁଛେ, ହେଥିର୍ ଲାଗି ହେତେ ହରବରେଇ ଯାଉଛେଁ ମୁଇଁ, ଉସତ ହେଇଯାଉଛେଁ ବୋଲେ ତ। ଯାତ୍ରା ଦେଖି ଆସ୍ଲେ କି ମୋର୍ ଜନମଦିନ ଥିଲେ କି ଆଉ କାଣା ହେଲେ ହେତେ ଉସତ ନାଇଁ ଲାଗେ, ଯେତେ ଉସତ ଲାଗୁଛେ ଯେ ଦେଖି ଯାଇଛେଁ ଯେ। ଛାଡ଼ି ବସଲାନ। ପାଏନ୍, ତତେ ନା କହେବାର୍, ଭିଡିଓ ଦେଖ। ପାଏନ୍ ଛାଡ଼ି ବସଲାନ ଦେଖ, ହାରେ। ଗେଟ୍ ପାଏନ୍ ଛାଡ଼ି ନାଇଁ, ଗେଟ୍ ଖୁଲବାର୍ ଷ୍ଟାର୍ଟ ହେଲାନ, ଷ୍ଟାର୍ଟ କଲେନ। ବେଶୀ ଜୁମ୍ ନା କର, ଭଲ୍ ନାଇଁ ଦିଶେ। ପୁରା ସବୁ ଗେଟ୍ ଖୁଲବେ ନା ଏଟା ପୁରା। ସେ ଫାଲଟା ଯେନ୍ତା ଫିକି ହଉଛେ, ସେ ଧୁପ୍ ଧୁପ୍ ଦିଶୁଛେ ଦେଖ ସେଟା। ହେନ୍ତା ଇନୁଟା ବି ଦିଶବା ନା? ଦିଶସି ତ ବାବୁ ବାକି ଥର ବି। ଓ ହେତି ଲାଗି ଉପରକେ ଉଠସି ନା, ହେ ଯେନ୍ ବାଉଣ୍ଡ୍ରି ବେଗରେ ଯେନ୍ ଦିଏଛେ। ଦେଖବାନି କେନ୍ତା ଦିଶୁଛି। ମୁଇଁ ଡାକିଛେ କି ନି ରେ, ଅଛେ ରେକର୍ଡିଂ ଅନ୍ ଅଛେ। ଟିକେ ଟିକେ କରି ହଉଛି ନା। ଇ ଘର୍ ଟିକେ ଛେକି ହେଇଛେ, ନାହେଲେ ବଢ଼ିଆ ଦିଶତା କେନ୍ତା ନା। ଜିଓ ଜୁମ୍ କଲେ ଫାଟି ଯିବା ଏତେ ତ। ହାତ୍ ଚିଗୁଲା ନବୁ। ଦେଖ, ଏଛେନ୍ ବନେଇ ଟିକେ। ଦେଖଲୁ ହେ ଯେନ୍ ଏନ୍ତା ଛେକା ଗୁଟେ ଦିଆହେଇଛେ କି ନି? ପିଢ଼ା ବାଗି, ଘେରା ବାଗି। ହେତି ପିଟି ହେବା ବେଲେ ଉପରକେ ଉଠବା ନା। ସେ ହେନୁଟା କେନ୍ତା ହେନ୍ତା ଉଠୁଛି? ଯା ଦେଖିକରି ଆଗୁ ହେନୁ ଯା। କୁହୁଲା ଲେଖେ ଉଠୁଛି ନା। ହେନୁ ଜୁଏ ଜଲେ ଜଲେ ବେଲା କୁହୁଲୁଛେ ଏଥିଲେ। ହେଲେ ଧୂଆଁ ବାହାରୁଛେ। ର, ମୁଇଁ ଇନୁ ଭିଡିଓକେ ପଜ୍ କରିଦଉଛେଁ, ଯେତେବେଲେ ଟିକେ ଜୋରସୋର ପାଏନ୍ ହେବା ହେତେବେଲେ ଦେଖାମି। କାଁ ହେଲା ବେଲେ ପୁରା ଫିଲ୍ମ ବନିଯିବା ଏଟା, ଯେତେ ଲେଟ୍ ହେଲା ନା। 2-3 ଘଣ୍ଟାର ଭିଡିଓ ହେଇଗଲେ କେନୁ ହେବା? ଖତରା ଦିଶୁଛେ ଲେକିନ୍। ଏନ୍ତା ଏନ୍ତା ହଉଛେ ବେଲେ ଭଲ୍ ଦିଶୁଛେ। ଏତେ ନ ଖୁଲେ, ସବୁ ଗେଟ୍ ଖୁଲବେ ନାଇଁ କି ଏତେ ନ ଖୁଲବେ? ହେ ଘର ଉପରେ ଦେଖୁଛ, ଲୋକମାନେ ଅଛନ୍। ହଁ ତ, ହେଟା ତ ଉଡ଼ି କରି ଆଇବା, ଏଦି ମୁହେଁ ପଡ଼ବା। ପୁରା ଏଛେନ୍ ଟିକେ ଦିଶଲା, ଏଛେନ୍ ଟିକେ ଜୋରସୋର ହେଲା, ହେଲା। ନର୍ମାଲ ଏକ୍ସପିରିଏନ୍ସ ବାଗିର୍ ଲାଗୁଛେ। ମୁଇଁ ଭାବୁଥିଲି ପୁରା ହଠାତ୍ ଗେଟ୍ ଖୁଲବା, ପୁରା ହଠାତ୍ ବାହାରବା ପାଏନ୍ ଏନ୍ତା କରବା ପୁରା। ବେଲେ ମଜା ଲାଗିଯିବା ଗା ବୋଲିଥିଲି। ଦେଖଲା ବେଲେ ଧୀରେ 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 ଖୋଲା ହଉଛେ। ହଠାତ୍ କେନ୍ ଆଡ଼ୁ ଖୋଲି ପାରବେ? ଧୀରେ ଧୀରେ ତ ଖୋଲା ହେବା। ଫଟୋ ଗୁଟେ ଘିଚ୍ମି କେଁ ହୋ? ଲୋକ୍ ଦେଖୁଛ କେତେ ଆଇଛନ୍ ଯେ, ଅଧା ଏଛେନ୍ ଆଉଛନ୍। ଓହୋ, ଇଆଡ଼ୁ ଭଲ୍ ଦିଶୁଛେ ବୋ ନା। IDC ର ଏଟା କେତେ ଲାଗବ? ଦୁଇଟା ନ ଖୋଲା ହେଇଛି ନା? କେତେ ହିଁ ଖୁଲବା ଆଜିକା, ଆଉ ନାଇଁ ଖୁଲେ। ତାପରେ ଫ୍ରଣ୍ଟ ପେଜ୍ ଡିଜାଇନ କରିକି। ନାଇଁ, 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 ଅଛେ ତ। କାଲ୍ ଖାଲି ତମର ହିସାବେ ତମର ଟପିକ୍ ଯେ ତିନିଟା ଯେ ଆମେ ସେ ଭିତରେ ତମକୁ କେନ୍ ତମେ ସେ ଉପରେ ଲେଖବ କହିଛୁ ଯେ। ଆମେ ତ ରେଗୁଲାର। ଇଆଡ଼ୁ ଦେଖବାର କଥା, ଆମେ ସିଆଡ଼ୁ ଦେଖୁଛୁଁ। ଇଆଡ଼ୁ ଭଲ୍ ଦିଶୁଛେ। ନାଇଁ, ଆମର ଇଆଡ଼େ, ଆମର ଏଇ ଦୁଇଟା। ଦେଖିକରି ଯୁଡ଼େ ନ ଗେଟ୍ ଖୁଲବା ବାଗିର୍ ଲାଗୁଛେ। ବନେ ବେଲେ ତ ଅଟକି ଦେଖନୁ ତ। ଆଉ ଗୁଟେ ଯୁଡ଼େ ନୁ ଅଧକା ଗେଟ୍ ନାଇଁ ଖୁଲଲେ ବେଲେ ପଲଉଛୁ ଆଉ। ବେଲେ ଜୁରି ମାରମା। ଏତେ ନା ଯେନ୍ଟା ଦେଖଲ। ହେବାରଟା ମୁଇଁ ଆଉ ଅଟକି ଥିତି ଯେ। ଇ ମାନେ ହରବରଉଛନ୍ ଯିବାର୍ ଲାଗି। ଇ ମାନେ ନାଇଁ, ସେ ଯେନ୍ ହେଲମେଟ୍ ଧରିଛେ, ଛେକି ହେଇଯାଇଛେ ପାଣ୍ଡୁ। ହେ ହାତେ ହେଲମେଟ୍ ଧରିଛେ ଯେ, ହେ ହରବରଉଛେ, ଝୁରି ମାରମି ବୋଲଛେ। ନା ତ ଆଉ ଘାଏ ଅଟକି ଥିନୁ ବୋଲ ତ। ଇ ହରବରଉଛେ ଯିବାର୍ ଲାଗି, ଝୁରି ମାରବା କି ନି, ହେଥିର୍ ଲାଗି। ଯାଉଁ ଯାଉଁ ବୋଲଛେ, ଇତାର୍ ଲାଗି। ନା ତ ଆଉ ଘାଏ, ହେବାଟା ଯୁଡ଼େ ଗେଟ୍ ନ ଖୁଲା ହେବା ବାଗିର୍ ଲାଗୁଛେ ବୋଲ ତ। ହେତେ ନୁହେଁ, ଯେନ୍ଟା ଦେଖଲ ହେତେ ନୁହେଁ। ଯୁଡ଼େ ନ ଗେଟ୍ ଖୁଲା ହେବା ବାଗିର୍ ଲାଗୁଛେ, ଖୁଲବାର୍ ଥିଲେ ତ ବାକିଟା ବି ଖୁଲି ସାରିଥିତେ। ଲେକିନ୍ ଯୁଡ଼େ ନ ଖୁଲା ହଉଛେ, ଖୁଲିଛନ୍ ବେଲେ ଯୁଡ଼େ ନ ଖୁଲା ହେବା। ତ ଯାଏସୁଁ। ଇନୁ ଖାଇଦେଲୁଁ ଦହିବରା, ଆଉ ପାଏନ୍ ଠିପି ଠିପି ବର୍ଷି ବସଲାନ ଯେନ୍ ପଲଉଛୁଁ। ଏତେ ନୁହେଁ ଭିଡ଼ିଓ ଆଜିରଟା। ଯାଇକରି ଯଦି ଝୁରି ମାରମୁ ବୋଲେ ଦେଖାମି, ନାହେଲେ ନାଇଁ ଦେଖା। ଆଉ ବାସ୍ ଏତନା। ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ଭିଡ଼ିଓ ଥି। ଖାଲି ଏଟା ଡ୍ୟାମ୍ର ଭିଡ଼ିଓ ବନାବା ଲାଗି ନ ଆଇଥିଲି, ଆଉ କିଛି ଲାଗି ନାଇଁ ଆସି। ତ ଟାଟା, ବାଏ ବାଏ।